କାଁ ବଲ, ତାଁ ବଲ, ଯେନ ବି ଥିଲେ, ଟେଟକନେ ଥିଲେ କି ଘର୍ ଭିତରେ ଥିଲେ, ବାହାରେ ଥିଲେ, ଇ ସମ୍ବଲପୁରୀ ବଜା ଆର୍ ସମ୍ବଲପୁରୀ ଗୀତ୍ ବାଜଲେ ନାଇଁ କେଁ, ଗୋଡ଼ଟା ଥାବେ ନାଇଁ ରହେ, ନାଚି ପକାସି। ମୁଇଁ ତ ମୁଇଁ କାଣା, ବୁଢ଼ା ବୁଢ଼ୀ ବି ଦେଖଲେ ରହି ନାଇଁ ପାରନ୍, ବୁଢ଼ା ବି ବଲବା, ଆନ୍ ତ ରେ ଟିକେ ନାଚମା, ନାଚି ପକାବା। ଇ ଦିନଟା ଏତେ ଉସତ୍ ଆନନ୍ଦର ଦିନ ଯେ କହେଲେ ବି ନାଇଁ ସରେ। ଯେ ଜାନିଛେ, ଯେ ରହୁଛେ ସମ୍ବଲପୁରରେ, ଯେ ରହୁଛେ ପଶ୍ଚିମ ଓଡ଼ିଶାରେ, ସେ ହିଁ ଏକା ଜାନବା ପଶ୍ଚିମ ଓଡ଼ିଶାର ପବିତ୍ର ଗଣପର୍ବ କେତେ ମଜା ମସ୍ତି ଏ, ଆର୍ କେତେ ପବିତ୍ର ଏ। ସମକୁ ମିଶାବାର୍ ଲାଗି ଏନ୍ତା ପରବ୍ ସାରା ଦୁନିଆରେ, ସାରା ବିଶ୍ୱରେ ନାଇଁନ। ଇଏ ସମକୁ ଏକାଠି କରି କରି ଝଗଡ଼ା ହେଇଥିଲେ ବି ମିଶାବା ଆର୍ ଏକାଠି ଖୁଆବା ଆର୍ ଭେଟ୍ ଘାଟ୍ କରାବା। କାହାରିକର୍ ପାଖେ ଦମ୍ ନାଇନ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ନୂଆଖାଇ ପରବରେ ସେ ଏକା ଦମ୍ ଅଛି, ପାୱାର ଅଛି। Hi everyone, welcome back to my new vlog. ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍? I Hope ଆପଣମାନେ ସମସ୍ତେ ବହୁତ ବହୁତ ବଢ଼ିଆ ଥିବେ। ଆଜି ସମସ୍ତଙ୍କୁ ବହୁତ ବହୁତ ଢେର ସାରା ଅଭିନନ୍ଦନ, ଶୁଭକାମନା ଇ ନୂଆଖାଇ ତରଫରୁ। ସମସ୍ତଙ୍କୁ ନୂଆଖାଇ ଜୁହାର। ଆଜିର ବହୁତ ବଡ଼ ଖୁସିର ଦିନଟେ ଆମର୍ ଲାଗି। ସବୁ ପୁରା ଛୁଟି ଏ, କାମ କବାର ସବୁ ବନ୍ଦ। ଆର୍ ଇହାନି ଆମେ ସଭେ ଘରେ ପୂଜା ପାଠ କରି କରି ଆମର୍ ଇଷ୍ଟ ଦେବୀ, ଇଷ୍ଟ ଦେବତାକେ ପୂଜା ପାଠ କରି କରି ନୂଆ ଧାନ ଖାଏମା। ନୂଆ ଧାନ ଖାଇ ସାରିଲା ପରେ ଯାହା ଘରେ ରନ୍ଧା ବଢ଼ା ହେଇଥିବା ସବୁ ଖାଇ ପିଇ କରି ସମସ୍ତଙ୍କ ସାଙ୍ଗେ ଭେଟ୍ ଘାଟ୍ ହେମା। ଇଥିର୍ ଲାଗି ବହୁତ ଖୁସି ଲାଗୁଛେ। ସକାଲୁ ସକାଲୁ ଭାବଲି ବ୍ଲଗ୍ଟେ ବନାସି, ଆର୍ ଏକ୍ସାଇଟେଡ୍ ହେଇଯାଉଛେ କେତେବେଲେ ନୂଆ ଖାଏମା ବୋଲିକରି। ଆର୍ ସେ ନୂଆଖାଇକେ ମୁଇଁ ଅପେକ୍ଷା କରିଛେଁ। ଇହାନି ସକାଲ ଧର୍ ମୁଁ ଗାଧି ପାଧି କରି ରେଡ଼ି ହେଇକରି କେତେବେଲେ ସେ ନୂଆ ଖାଏମୁ ଆର୍ ପିଠା ମଣ୍ଡା ଘରେ ବନାମୁ। ପୂଜା ପାଠ କରି ସାରିଲା ପରେ ସମସ୍ତଙ୍କ ସାଙ୍ଗେ ମିଶିକରି ଖାଇ ପିଇ କରି ଭେଟ୍ ଘାଟ୍ ହେମୁ ବୋଲିକରି ମୁଇଁ ଅପେକ୍ଷା କରିଛେଁ। ତ ଧୈର୍ଯ୍ୟ ଧରି ନାଇଁ ହେବାର୍, ନୂଆଖାଇରେ ଇଆଡ଼େ ସିଆଡ଼େ ବୁଲ୍ ମେତା ଲାଗଲାନ। ତ ହେଥିର୍ ଲାଗି ବାହାରି ଗଲୁନ ଆମେ ଗାଧି ପାଧି କରି ସଭେ ଫ୍ରେଶ୍ ହେଇକରି। ଘରର୍ କାମ୍ କବାର୍ ବି ଚାଲୁଛେ କଣ୍ଟିନ୍ୟୁ। ଆର୍ କାମ୍ ତ ଆଜି ନୂଆଖାଇ କେତେବେଲେ ବି ନାଇଁ ସରେ, ଯେତେ ଯଦି ବରଷଟାକର୍ କାମ୍ ଆଜି ଗୁଟେ ଦିନେ ହେବା। ବରଷଟାକର୍ ଯେତେ ବି କାମ୍ ନାଇଁ କରିଥିବେ, ଆଜି ନୂଆଖାଇ ଦିନେ ସେତେ ପ୍ରକାର ରନ୍ଧା ବଢ଼ାନୁ ନେଇକରି ସବୁ କିଛି ହେବା। ନୂଆ ପୋଷାକ, ନୂଆ ସବୁ କିଛି ପିନ୍ଧିକରି ସଭେ ଉସତ୍ ଆନନ୍ଦ ହେଇକରି ଗାଁ ସାରା ନୂଆଖାଇ ଜୁହାର ଭେଟ୍ ଘାଟ୍ ହେବା ଆଜି। ଯେନ୍କେ ଯିବେ, ଯେନ୍ ଆଡ଼େ ଯିବେ, ଯେନ୍ ଗାଁକେ ଯିବେ, ଯେନ୍ ପଡ଼ାକେ ଯିବେ, ଯେନ୍ ଗଲିକେ ଯିବେ, ଗଣେଶ ପୂଜା ପାଛା ମହକି ଯାଉଛେ। ଆର୍ ନାଇଁ କହନ, ସମ୍ବଲପୁରୀ ଗୀତ୍ର ସୁରେ ଦିଲଟା ପୁରା ଝୁମି ଯାଉଛେ। ଆଜିର୍ ଦିନେ ଇ ନୂଆଖାଇ ପରବ୍ ନେ ଏତେ ମଜା ଲାଗ୍ସି, ଏତେ ଭଲ୍ ଲାଗ୍ସି, ଯେ ପଶ୍ଚିମ ଓଡ଼ିଶାନ ରହୁଛେ ସେ ହିଁ ଏକା ଜାନିପାରବା, ନାଇଁ ତ କିଏ ଜାନି ବି ନାଇଁ ପାରନ୍। ଆର୍ ବାହାରେ ଥିଲେ ଲୋକ୍ ଦୌଡ଼ି ଦୌଡ଼ି ଧାଇଁ ଧାଇଁ ପଲେଇ ଆଏସନ୍ ନୂଆ ଖାଇବାର୍ ଲାଗି ଆମର୍ ପଶ୍ଚିମ ଓଡ଼ିଶାକେ। ଏଡ଼େ ସୁନ୍ଦର ପରବ୍, ଏଡ଼େ ବଢ଼ିଆ ପରବ୍, କହେଲେ ନାଇଁ ସରେ ଇ କଥା। ଯେ ଖାଉଛେ ନୂଆ ସେ ହିଁ ଜାନବା କେତେ ମଧୁର ଏ, କେତେ ବଢ଼ିଆ ଏ, ଆର୍ ସମକୁ ମିଲିମିଶି ଏକାଠି କରବାର୍ ଲାଗି ଇ ପରବଟା କେତେ ମହତ୍ୱପୂର୍ଣ୍ଣ ଏ।